ଆଜି ଗୁପଚୁପ୍ କେ ପୁରା କେଞ୍ଚି କେଞ୍ଚି ଉଡ଼େଇ ଦେଇଛେଁ ରେ। ଆଉ ମତେ ବସ୍ ଥି ଖେଞ୍ଚି ଖେଞ୍ଚି ଭରି ଦେଇଥିଲେ ରେ। ଜୁହାର, ଜୟ ଶ୍ରୀରାମ, ଜୟ ମା ସମଲେଇ। ଆଉ ସବେ କେନ୍ତା କେନ୍ତା? ଭଲ୍ ଭଲ୍ ତ? ତ ଆଜକା ଆମେ ସକାଲୁ ସକାଲୁ ବାହାରି ଆସିକରି ଆମେ ପଲେଇ ଆଇଲୁ ଆମର୍ ଛକ୍ ନିକେ। କାହିଁ ଯିବାର୍ ଲାଗି? କଲେଜ ଯିବାର୍ ଲାଗି। କେନ୍ କଲେଜ? ITI college. ଆଉ ଇଟା ଆମର୍ ବସ୍ ଭି ପଲେଇ ଆଇଲା। ଆଉ ଇଟା ପୁରା ଫୁର୍ ନୁ ଉତିରି ଦେସି। ଆଉ କେନ୍ କେ ଯିବ ହୋ? ଆମର୍ ଘର୍ ଯିବ କାଁ ବୋଲତେ? ଆଉ ଏଖେନ୍ ଇଟା ଆମେ ବସ୍ ଥି ଚଢ଼ି ଗଲୁ। ଆଉ ଏଖେନ୍ ଇଟା ବସ୍ ଥି ଚଢ଼ି ସାରିଲା ବାଦ ତ ଦେଖି ପାରୁଥିବ। ବସ୍ ରେ ଏତ୍କି ଭିଡ଼ ଯେ ମୁଇଁ ଗୁଟେ ଗୁଟେ ଠିଆ ହେଇଯାଇଥିଲି। ଏ ମା ଶକ୍ତି ଦେ। ଆଉ ଏଖେନ୍ ଇଟା ଆମେ ବସ୍ ଥି ଲଟକି ଲୁଟକା କରି ପଲେଇ ଆଇଲୁ ଆମେ ଇଟା କଲେଜ ନିକେ ଯିବାର୍ ଲାଗି। ତ ଇଟା ଆମେ ଯାଉଛୁ ଏଖେନ୍ ଆମର୍ ITI college ନିକେ। ଆଉ ଟିକେ ଗଲା ପରେ ପଲେଇ ଆଇଲୁ ଇଟା ଆମର୍ କଲେଜ ନିକେ। ତାପରେ ନା ତାର୍ କ୍ଲାସ୍ ଗଲା ଆଉ ମୁଇଁ ମୋର୍ କ୍ଲାସ୍ ଆଇଲି। ତ ଇଟା ମୁଇଁ ଏଖେନ୍ କ୍ଲାସ୍ କେ ପଲେଇ ଆଇଲି, ଆଉ ଇଟା କ୍ଲାସ୍ ଥି ପୁରା କାଁ କାଁ ଲେଖା ଲୁଖି ହଉଛେ ଦେଖି ପାରୁଥିବ। ଆଜ୍ ଆମର୍ କଲେଜରେ କ୍ଲାସ୍ ନି ହେଲା ବେଲେ କି ନି, ବେଲେ ଇଟା ଚିଡ଼ିଆ ଉଡ୍, ମଇନା ଉଡ୍, ଲାଷ୍ଟ ବିବେକ ଉଡ୍। ଦି ଚାରିଟା କ୍ଲାସ୍। ତ ଇଟା ଏଖେନ୍ ଆମର୍ ଦୁଇ ଚାରିଟା କ୍ଲାସ୍ ସରିଗଲା ବେଲେ ଏଖେନ୍ ବାହାରି ଗଲୁ ରିସେସ୍ ଟାଇମ୍ ଲାଗି। ମାନେ ମଧ୍ୟାହ୍ନ ଭୋଜନ କରିବା ପାଇଁ ଯାଉଛୁ ଇଟା କେନ୍ କେନ୍ ଖାଇବାର୍ ଲାଗି। ଆଉ ଏଖେନ୍ ଇଟା ଯାଉଛୁ ଯେନ୍ ଦୁକାନେ ଜାଣା ମିଲବା ପୁରା ସର୍ପୋ ସାର୍ପୋ କଡ଼ମୋ କାଡ଼ମୋ ଖାଇ ଖୁଆ କରି ପୁରା ପଲେଇ ଆଇମୁ। ବେଲେ ଇଟା ପଲେଇ ଆଇଲୁ ଗୁଟେ କୁରକୁରି ଦୁକାନ ନିକେ ପାନି ଧରି। ଆଉ ସବେ ତ ଦୁକାନ କେ ଉସରେ ଉସରେ ଭାଗି ଦେଇଛନ୍। ପଇସା ନି ହେଲେ ଘିନବେ କେଁ? ସବୁ ପଇସା ତ ମୋର୍ ନ ଅଛି। ବେଲେ ଇଟା ଘିନି ପକାଲୁ, ଘିନି ପକାଲୁ ଯେ ପୁରା କୁହୁର କୁଟା। କୁରକୁରି, ଟେଡ଼େ ମେଡ଼େ, ଚକୋଲେଟ୍, କାଣା ଘିନିଛନ୍। ଆଉ ଇଟା ଘିନି ଘୁନା ସାରିଲା ବାଦ ଇଟା ବାହାରି ଯାଉଛୁ ଏଖେନ୍ କଲେଜ ନିକେ ଯିବାର୍ ଲାଗି। ଆଉ ଏଖେନ୍ ଇଟା ଚାଲି ଚାଲି ଯାଉଥିସୁଁ ବେଲେ ତ ବେଲେ ମୋର୍ ଟାକେ ବହରାସି କି ନି, ବେଟାକେ ଗୋବୋ ଗୋବୋ କୁଟି ଦେସି। ଆଉ ଇଟା ନାସ୍ତା କରି ସାରିଲା ବାଦ ଇଟା ପଲେଇ ଆସୁ ଆମେ ଆମର୍ କଲେଜ ନିକେ। ଇଟା ଦୁନୁ ଢୁକି ଯିମୁ, ଦୁନୁ କ୍ଲାସ୍ କରିଦେମୁ। ଆଉ ଇଟା ଏଖେନ୍ ଆମେ ପଲେଇ ଆଇଲୁ ଆମର୍ ପ୍ରାକ୍ଟିକାଲ ରୁମ୍ ନିକେ, ଆଉ ଇଟା କ୍ଲାସ୍ ବି ଷ୍ଟାର୍ଟ ହେଇଗଲାନ, ଦେଖି ପାରୁଥିବ। ଆଉ ଆମର୍ ପ୍ରାକ୍ଟିକାଲ ରେ କାଣା ହଉଛେ ଯେ ଦେଖି ପାରୁଥିବ। ଆଉ ଇଟା ଆମର୍ କ୍ଲାସ୍ ସରଲା ପରେ ଇଟା ବାହାରି ପଡଲୁ ଘର୍ ଯିବାର୍ ଲାଗି। ଆଉ ଇଟା ଏଖେନ୍ ମୁଇଁ ବି ବାହାରି ପଡଲି ଘର୍ ଯିବାର୍ ଲାଗି। ଆଉ ଇଟା ଏଖେନ୍ ଆମେ ପଲେଇ ଆଇଲୁ ଗୁପଚୁପ୍ ଖାଇବାର୍ ଲାଗି। କେବେ? ଗୁପଚୁପ୍, ପାନିପୁରୀ। ଆଉ ଏଟା ଗୁପଚୁପ୍ ଦେସନ୍ କି ତ ଇଟାକେ ଦେଖ। ପୁରା ଗୋବୋ ଗୋବୋ କୁଟି ବସନି ତ। ତ ଇଟା ଗୁପଚୁପ୍ ଖାଇ ସାରିଲା ବାଦ ପଲେଇ ଆଇଲୁ ବେଲେ ଇଟା ଦେଖଲୁ କି ବସ୍ ବି ପଲେଇ ଆଇଲାନ। ଆଉ ଇଟା ଆମେ ବସ୍ ଥି ବସି ଗଲୁ ଆଉ ବାହାରି ପଡଲୁ ଇଟା ଆମେ ଘର୍ ଯିବାର୍ ଲାଗି। ଆଉ ଭିଡିଓ ଯଦି ଭଲ୍ ଲାଗବା, ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ନାଇଁ ଭୁଲବେ। ଆଉ ଫେର୍ ଥରେ ଆମେ ନୂଆ ଭିଡିଓରେ। ଜୟ ଶ୍ରୀରାମ, ଜୟ ମା ସମଲେଇ।